Hello student, welcome to all CIS Computer in Sambalpuri YouTube channel କେ ଆଉ ଆଜିର ନୂଆ ଭିଡ଼ିଓ କେ। ତ ଆଜି ଆମେ ଷ୍ଟାର୍ଟ କର୍ମା 100 ପ୍ରୋଜେକ୍ଟ ସିରିଜ୍ ଅଣ୍ଡରରେ ଥିବା ଫାର୍ଷ୍ଟ ପ୍ରୋଜେକ୍ଟ, ଆଉ ପ୍ରୋଜେକ୍ଟର ନେମ୍ ହେଲା ମାର୍କସିଟ୍। ଆଉ ପ୍ରିଭିୟସ୍ କ୍ଲାସ୍ରେ ଆମେ କରିଥିଲା ବେସିକ୍ ଏକ୍ସେଲ୍ର। ଯଦି ଯେନ୍ମାନେ ନି ଦେଖି, ସେଟାକେ ଫାର୍ଷ୍ଟ ଚେକ୍ କରିନିଅ। ତ ଆଜିର ପ୍ରୋଜେକ୍ଟର ନେମ୍ ହେଲା ମାର୍କସିଟ୍, ଯେନ୍ଟାକି ଆମର୍ ସ୍କୁଲ କଲେଜରେ ଆମେ ୟୁଜ୍ କରସୁଁ ସବଜେକ୍ଟ ମାନକେ ନେଇକିନା ତାର୍ ଟୋଟାଲ୍ କେତେ ହେଲା ଆଉ ପରସେଣ୍ଟେଜ୍ କେତେ ହେଲା, ଯଦି ଆମକୁ ଜାଣବାର୍ ଅଛି, ଆମେ ଏହି ପ୍ରୋଜେକ୍ଟ ଥ୍ରୁରୁ ଆମେ କରିପାରମା, ଯେନ୍ଥିରେ କି ଆମେ ବେସିକ୍ ସମ୍ କରବାଟା ଶିଖ୍ମା ଆଉ ପରସେଣ୍ଟେଜ୍ ଶୋ କରବାଟା ଆଜି ଆମେ ଶିଖ୍ମା। ସେନ୍ତା ଆଗରୁ ମୁଇଁ କିଛି ଏଣ୍ଟ୍ରି ନୁ କରିନେଇଛେଁ, ଯେନ୍ଟାକି ଆମର୍ ଟାଇମ୍ ୱେଷ୍ଟ ବେଶୀ ନି ହେବା, ଯେନ୍ଟାକି ହେଲା student name, student roll number ଆଉ କିଛି ସବଜେକ୍ଟର ନେମ୍। ପାଞ୍ଚଟା ମୁଇଁ ସବଜେକ୍ଟ ନେଇଛେଁ ଇନୁ: ଫିଜିକ୍ସ, କେମିଷ୍ଟ୍ରି, ବାୟୋଲୋଜି, ମ୍ୟାଥ୍ ଆଉ ଇଂଲିଶ। ଆଉ ଦେନ୍ ମୁଇଁ ହେଡ଼ିଂ ଦେଇଛେଁ ଟୋଟାଲ୍ ଆଉ ପରସେଣ୍ଟେଜ୍, ଆଉ କିଛି ଏରିଆରେ ମୁଇଁ ନେମ୍ ନେଇଛେଁ। ସେନ୍ତା ହିସାବେ ଯେନ୍ ସବଜେକ୍ଟର ନେମ୍ ମାନେ ନେଇଛୁଁ ଆମେ, ତାର୍ ଅଣ୍ଡରରେ କିଛି ବି ତମକୁ ମାର୍କ ପୁଟ୍ କରିଦେବାର ଅଛି, ଯେନ୍ଟାକି ମୁଇଁ 67, 73, 72 ଏନ୍ତା କିଛି ମୁଇଁ ମାର୍କ ନେଇଛେଁ। ତ ଏଇ ଜାଗାରେ ଆମେ ଫାର୍ଷ୍ଟ ଟୋଟାଲ୍ କରି ଶିଖ୍ମା, କେନ୍ତା ହିସାବେ ଆମେ ଟୋଟାଲ୍ କରିପାରମା। ଟୋଟାଲ୍ କରବାର୍ ଆମେ ପ୍ରିଭିୟସ୍ କ୍ଲାସ୍ରେ ବେସିକ୍ ୱେ ଶିଖିଥିଲା, ଆଉ ମୁଇଁ ଫାର୍ଷ୍ଟ ହି ବେସିକ୍ ୱେରୁ ହିଁ ଷ୍ଟାର୍ଟ କରମି। ତ ଏଇ ଜାଗାରେ ଆମେ ପହଲା ଫାର୍ଷ୍ଟ କାଣା କର୍ମା, ଇକ୍ୱାଲ୍ ଟୁ ତମକୁ ଦେବାର ଅଛି। ବିନା ଇକ୍ୱାଲ୍ ଟୁରେ ଆମେ କିଛି ବି ଫର୍ମୁଲା ପୁଟ୍ କରି ନି ପାରୁ। ଫାର୍ଷ୍ଟ ଆମେ କଲା ଇକ୍ୱାଲ୍ ଟୁ, ଆଉ ମୁଇଁ ବେସିକ୍ ଲେଭେଲ୍ରୁ ଯେହେତୁ ମୁଇଁ ଏଇ ଜାଗାରେ ପ୍ଲସ୍ କରବାର୍ ଲାଗି ଚାହୁଁଛେଁ, ବେଲେ ମୁଇଁ ପ୍ଲସ୍ ପ୍ଲସ୍ ଦେଇକିନା ମୁଇଁ ଫାର୍ଷ୍ଟ ଇନୁ କର୍ମି। ଯେନ୍ଟାକି ଫିଜିକ୍ସର ମାର୍କକେ ଆମେ କ୍ଲିକ୍ କଲା, ପ୍ଲସ୍ କେମିଷ୍ଟ୍ରିର ମାର୍କକେ କ୍ଲିକ୍ କଲା, ପ୍ଲସ୍, ଏନ୍ତା ହିସାବେ ଯେତେଟା ଆମେ ସବଜେକ୍ଟ ନେଇଛୁଁ, ୱାନ୍ ବାଇ ୱାନ୍ ଆମେ କାଣା କର୍ମା, ଇନୁ ପ୍ଲସ୍ କରତେଲ୍ ଯିମା। ତ ଏଇଟା ହେଇଗଲା ଆମର୍ ଫିଜିକ୍ସରୁ ଇଂଲିଶ ତକ୍। ଯଦି ମୁଇଁ ଏଣ୍ଟର ପ୍ରେସ୍ କରମି, ବେଲେ ଏଇ ଜାଗାରେ କାଣା ହେଇଯିବା? ପ୍ଲସ୍ ହେଇଯିବା। ବୁଝି ହେଲା କେଁ? ଯେନ୍ଟା ଯଦି ବୁଝି ନି ହଉଛେ, କମେଣ୍ଟରେ କମେଣ୍ଟ କରବ କି ବୁଝି ନି ହେବା, କେନ୍ ଜାଗାରେ ବୁଝି ନି ହେବା। ନେକ୍ସଟ ଆଉ ଥରେ କରି ଦେଖମା। ଇକ୍ୱାଲ୍ ଟୁ ମୁଇଁ କଲି, ଫିଜିକ୍ସର ମାର୍କ କେନ୍ଟା, ଆମେ ବିନୋଦର ଇହାଦେ ନଉଛୁଁ, ପ୍ଲସ୍ କେମିଷ୍ଟ୍ରିର ମାର୍କ, ପ୍ଲସ୍ ବାୟୋଲୋଜିର mark, plus math, plus English. ଏନ୍ତା ହିସାବେ ତମକୁ କ୍ଲିକ୍ କରବାର ଅଛି, ବା ଆମେ ତାର୍ ସେଲ୍ ଆଡ୍ରେସ୍ ବି ଦେଇପାରମା, ଯେନ୍ତା କି ଏଇ ଜାଗାରେ ଫିଜିକ୍ସର ମାର୍କ କେତେ ଅଛେ? 65। ତାର୍ ସେଲ୍ ଆଡ୍ରେସ୍ କେତେ? C3, C3। ସେନ୍ତା ହିସାବେ D3, E3, ଆମେ ଇନୁ ଟାଇପ୍ ବି କରିପାରମା ଆଉ ରିଜଲ୍ଟ ବି ଶୋ କରିପାରମା। ଦେନ୍ ମୁଇଁ ପ୍ରେସ୍ କଲି ଏଣ୍ଟର, ବେଲେ ଏଇ ଜାଗାରେ କାଣା ହେଇଗଲା? ଟୋଟାଲ୍ ହେଇଗଲା। ଯଦି ଏନ୍ତା ହିସାବେ ଆମକୁ ଟୋଟାଲ୍ କରବାର ଅଛି ଆହୁରି, ବେଲେ ଆମେ କାଣା କର୍ମା? ଇନୁ ଡ୍ରାଗ୍ କରିପାରମା। ଆମେ ଯଦି ଏହି ଯେନ୍ ବକ୍ସର କର୍ଣ୍ଣରକେ ଯଦି ଆନମା, ପ୍ଲସ୍ ସିମ୍ବଲ୍ ଆସବା। ଏଇଟା କୁହାଯାଏସି ଡକ୍ଟର ସିମ୍ବଲ୍। ଯଦି ଏଇ ଏରିଆରେ ଡବଲ୍ କ୍ଲିକ୍ କର୍ମା, ଡବଲ୍ କ୍ଲିକ୍ କରିପାରମା, ଅର୍ ଏଇଟା କ୍ଲିକ୍ କରିକିନା ଯଦି ଡାଉନ୍କେ ଆମେ ଡ୍ରାଗ୍ କର୍ମା ବେଲେ ବି କାଣା ହେବା? ଅଟୋମେଟିକ୍ ଫର୍ମୁଲାଟା ଆସିଯିବା, ଯେନ୍ଟାକି ଆମକୁ ଇଜି ହେବା ଆମର୍ ରିଜଲ୍ଟ ଶୋ କରବାର୍ ଲାଗି। କରିହେବା? ଓକେ। ତ ଏଇଥିରେ କାଣା ହଉଛେ, ଆମେ ଇହାଦେ ଶିଖ୍ଲା ବେସିକ୍, ଯେନ୍ଟାକି ପ୍ଲସ୍ ପ୍ଲସ୍ କରିକିନା। ଯଦି ଏହି ଟାଇପ୍ର ଆମେ ଯଦି ପ୍ଲସ୍ ପ୍ଲସ୍ କର୍ମା ଆଉ ଆମର୍ନୁ 100ଟା ବା 200ଟା ବା 600ଟା ନମ୍ବର ଅଛି ପ୍ଲସ୍ କରବାର୍ ଲାଗି, ବେଲେ ବହୁତ ଟାଇମ୍ ଲାଗ୍ବା ଆମକୁ। ତ ଆମେ ଏଇ ଜାଗାରେ କାଣା କର୍ମା? ଟିକେ ଆଡ଼ଭାନ୍ସ କର୍ମା, ଆମେ ଫର୍ମୁଲା ୟୁଜ୍ କରିକିନା, ଯେନ୍ ଜାଗାରେ କି ଆମେ ୟୁଜ୍ କର୍ମା ସମ୍ ଫର୍ମୁଲା। ଆମେ ଯଦି ଇକ୍ୱାଲ୍ ଟୁ ଦେମା ଆଉ ପୁଟ୍ କର୍ମା ସମ୍, SUM, ଆଉ SUMଟା ସ୍ମଲ୍ରେ ଟାଇପ୍ କଲେ ବି ହେବା, କ୍ୟାପିଟାଲ୍ରେ ଟାଇପ୍ କଲେ ବି ହେବା। ଦେନ୍ କାଣା କର୍ମା? ବ୍ରାକେଟ୍ ଷ୍ଟାର୍ଟ କଲି ମୁଇଁ। ଦେନ୍ ମତେ କାଣା କରବାର୍ ଅଛି? ଫିଜିକ୍ସ ମାର୍କରୁ ମତେ ଇଂଲିଶ ମାର୍କ ତକ୍ ସିଲେକ୍ଟ କରିନେବାର୍ ଅଛି। ଯେନ୍ ବି ଷ୍ଟୁଡେଣ୍ଟର ତମକୁ ରିଜଲ୍ଟ ତାର୍ ଟୋଟାଲ୍ ଶୋ କରବାର୍ ଅଛି, ତାର୍ ସବୁ ମାର୍କକେ ସିଲେକ୍ଟ କରବାର୍ ଅଛି। ଦେନ୍ କାଣା କର୍ମା? ବ୍ରାକେଟ୍ କ୍ଲୋଜ୍ କର୍ମା, ଦେନ୍ ଏଣ୍ଟର। ତ ଏଇ ଜାଗାରେ ହେଇଯିବା ଶୋ ତାର୍ ଟୋଟାଲ୍। ବହୁତ ଇଜି ହେ ନା? ଏଇ ଟାଇପ୍ର କରବାର୍ ଅଛି, ଏଇଟା ତମକୁ ଟିକେ ଇଜି ହେବା। ଏଟା ବହୁତ ଇଜି ହେବା। ଏଇ ୱେରେ ଯଦି ଆମେ କର୍ମା, ସମ୍ ଫର୍ମୁଲା ପୁଟ୍ କରିନା ବୋଲେ ଇଜି ହେବା। ଆଉ ଥରେ କରି ଦେଖମା, equal to SUM bracket start, ଆଉ ଦେନ୍ ତାର ମାର୍କ ସିଲେକ୍ଟ କର୍ମା ଏଇ ଜାଗାରେ, then bracket close, then enter। ତ ଏଇ ଜାଗାରେ କାଣା ହେବା? ଆମର ରିଜଲ୍ଟଟା ଶୋ ହେଇବା। ତ ଏନ୍ତା ହିସାବେ ଆମେ ଇଏରେ ଯଦି କର୍ଣ୍ଣର, ଯେନ୍ ମୁଇଁ ଡବଲ ସିମ୍ବଲ କହିଥିଲି, ଡବଲ କ୍ଲିକ୍ କର୍ମା ଆଉ ଡ୍ରାଗ୍ କର୍ମା ବୋଲେ ବି ଆମର ଆସିଯିବା ଟୋଟାଲ। ବୁଝି ହେଲା? ଯଦି ଯେନ୍ଟା ବୁଝି ନାଇଁ ହେବା, କମେଣ୍ଟ କରବ, କେନ୍ ଜାଗାରେ ବୁଝି ନାଇଁ ହେବା। ନେକ୍ସଟ ଆମେ ଶୋ କର୍ମା ପରସେଣ୍ଟେଜ। ଆମେ ତ ଇଏରେ ଶୋ କଲା ରିଜଲ୍ଟ, ଦେନ୍ ଶୋ କର୍ମା ଆମେ ପରସେଣ୍ଟେଜ। ସେଥିର୍ଲାଗି ଫର୍ମୁଲା ହେଲା, ଇକ୍ୱାଲ ଟୁ ଦେମା ଫାର୍ଷ୍ଟ, ଆମେ ଯେତେ ବି ମାର୍କ ପେଇଛୁଁ, ଟୋଟାଲ ମାର୍କ ଯେତେ ପାଇଲା, ସେଟା କ୍ଲିକ୍ କର୍ମା, by all total mark। All total mark means ଆମେ କେତେଟା ସବଜେକ୍ଟ ନେଇଛୁଁ ଇନୁ? ପାଞ୍ଚଟା ନେଇଛୁଁ, ଫିଜିକ୍ସ, କେମିଷ୍ଟ୍ରି, ବାୟୋଲୋଜି, ମ୍ୟାଥ୍ ଓ ଇଂଲିଶ। ବୋଲେ ଟୋଟାଲ ମାର୍କ କେତେ ହେବା? 500। ଦେନ୍ ଇଣ୍ଟୁ ସିମ୍ବଲ ଦେମା, ଆଉ ଗୁଟେ ସବଜେକ୍ଟର ମାର୍କ କେତେ ହେବା? 100 ହେବା। ଯେହେତୁ ପାଞ୍ଚଟା ସବଜେକ୍ଟ ହେ, ବୋଲେ ଗୁଟେ ଗୁଟେ ସବଜେକ୍ଟର ମାର୍କ କେତେ ହେବା? 100 ହେବା। ବୋଲେ ଏଇରେ କାଣା କର୍ମା? Total by all total mark into per subject mark ଯଦି ଆମେ କର୍ମା, ବୋଲେ ଆମର୍ ଏଇରେ ପରସେଣ୍ଟେଜ ଶୋ ହେଇଯିବା। ବୁଝି ହେଲା କେଁ? ଆଉ ଥରେ କର୍ମା, ଇକ୍ୱାଲ ଟୁ ଟୋଟାଲରେ କ୍ଲିକ୍ କର୍ମା, ବାଏ ଅଲ୍ ଟୋଟାଲ ମାର୍କ ଦେମା into per subject mark। Then ଯଦି ଆମେ ଏଣ୍ଟର କର୍ମା, ବୋଲେ ଏଇ ଜାଗାରେ ଶୋ ହେବା ପରସେଣ୍ଟେଜ। ଆଉ ଏଇଟାକେ ବି ଆମେ ଡବଲ କ୍ଲିକ୍ ଅର୍ ଡ୍ରାଗ୍ କର୍ମା ବୋଲେ ଆମର୍ ଟୋଟାଲଟା ବା ଆମର୍ ପରସେଣ୍ଟେଜ ସବୁଥିର ଶୋ ହେଇଯିବା। ତ କରିହେବା, ଏନ୍ତା ହିସାବେ ଆମେ ଟୋଟାଲ ଓ ପରସେଣ୍ଟେଜ ବାହାର କରିପାରମା। ତ ଏଇଟା ହଉଛେ ଆମର ପ୍ରୋଜେକ୍ଟ 1ର ପାର୍ଟ 1। ଦେନ୍ ମୁଇଁ ପ୍ରୋଜେକ୍ଟ 1ର ପାର୍ଟ 2 ନେକ୍ସଟ କ୍ଲାସ୍ରେ କର୍ମା, ଯେନ୍ ଜାଗାରେ କି ଆଡ଼ଭାନ୍ସ ଆମେ ଟିକେ ଫିର୍ ପଢ଼ମା। ମୁଇଁ ଏଇ ଜାଗାରେ ଏଜ୍ୟୁମ୍ କରିଛେଁ କି ଟୋଟାଲି ବିଗିନର୍ ମାନେ ଅଛନ୍, ଯେନ୍ ମାନେ କି ଏକ୍ସେଲ୍ କିଛି ନି ଜାନବାର୍ ଥିଲେ, ପୁରା ବିଗିନିଂରୁ ଷ୍ଟାର୍ଟ କରୁଛନ୍। ତ ଆମେ ସେନ୍ତା ହିସାବେ ସ୍ଲୋଲି ମୁଇଁ ଏଇ ଜାଗାରେ ଷ୍ଟାର୍ଟ କରୁଛେଁ। ଯଦି କିଛି ବି କ୍ୱେରି ହେଲା ବା କିଛି ବି ଡାଉଟ୍ ହେଲା, କମେଣ୍ଟରେ କମେଣ୍ଟ କର, କି ନା ବୁଝି ନି ହେବା, ମୁଇଁ ଟ୍ରାଏ କରମି ଆଉ ଟିକେ କ୍ଲିୟରଲି ବୁଝାବାର୍ ଲାଗି।